ବିଜଲି ବି ମାରୁଛେ, ଘଡ଼ଘଡ଼ି ବି ହଉଛେ। ଏଟା କିଛି ବଲାଙ୍ଗୀରର ଚିତ୍ର ଏନ୍ତା ରହିଛେ। ଏତେ ଖରାରେ ବି ଝୋ ଝୋ ବର୍ଷା ହଉଛେ। ସେତେବେଲେ କଥାଟା ବୁଝା ପଡ଼ତା, ଯେତେବେଲେ ବର୍ଷା ମାସ ହେଇଥିତା ଆଉ ଏନ୍ତା ବର୍ଷା ଝୋ ଝୋ କରୁଥିତା। ହେଲେ ଇହାଦେ ତ ଖରା ମାସ ଚାଲିଛେ ଆଉ ଖରା ଏନ୍ତା ମାତ୍ରାରେ ହଉଛେ କି ଲୋକ୍ ଘରୁ ବାହାରବାର୍ ଲାଗି ଡରୁଛନ୍। ଏନ୍ତା ସମୟରେ ବି ଏତ୍କି ବର୍ଷା ହେବାରଟା, ଏତ୍କି ଧୁକା ହେବାରଟା, ଇଟା ଗୁଟେ କାହିଁ ନା କାହିଁ ଆଗାମୀ ଦିନରେ ଗୁଟେ ଇଟା ଖରାପ ସନ୍ଦେଶ ଭଲିଆ କାହିଁ ନା କାହିଁ ମନେ ହଉଛେ। ଆପଣ ଦେଖୁନ୍, ଇହାଦେ ଯେତ୍କି ମାତ୍ରାରେ ବର୍ଷା ହଉଛେ, ଇଟା ଖରା ମାସ ଚାଲିଛେ, ଆଉ ଇ ଖରା ମାସରେ ଏନ୍ତା ବର୍ଷା ହଉଛେ। ଇଏ ଦେଖୁନ୍। ଇଟା ଆମେ ଆପଣମାନକେ ଦେଖଉଛୁଁ ବଲାଙ୍ଗୀରର ଚିତ୍ର। ବଲାଙ୍ଗୀରରେ ଇହାଦେ ଝୋ ଝୋ ବର୍ଷା ହଉଛେ। ଆପଣମାନେ କେନ୍ ଅଞ୍ଚଳନ ଆଉ ଆପଣମାନଙ୍କର ଅଞ୍ଚଳରେ କେନ୍ତା ରହିଛେ ପାଣିପାଗ, ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଇଏ ଦେଖୁନ୍ ପାହାଡ଼। ଇଟା କିଛି ବଲାଙ୍ଗୀରର ଚିତ୍ର ଏନ୍ତା ରହିଛେ। ଏତେ ଖରାରେ ବି ଝୋ ଝୋ ବର୍ଷା ହଉଛେ, ଇଏ ଦେଖିପାରୁଥିବେ ଆପଣ। ଏଟା ବର୍ଷା ମାସର ବର୍ଷା ନି ସେ, ଏଟା ଖରା ମାସର ବର୍ଷା ଏ। ଆଉ ସେଇ ଖରା ମାସରେ ବି ଏନ୍ତା ବର୍ଷା ହଉଛେ। ଖରା ମାସେ ଏନ୍ତା ବର୍ଷା ହେବାର କାରଣଟା କାଣା, କିଏ ଜାନିଛନ୍ ବେଲେ ଆମର କମେଣ୍ଟ ସେକ୍ସନରେ ଜନେଇଦେବେ, ତାକି ଲୋକମାନେ ବି ଜାନିପାରବେ କି ଏତ୍କି ଖରା ମାସ ହଉଛେ ଆଉ ଖରାରେ ବି ଏନ୍ତା ଝୋ ଝୋ ବର୍ଷା ହଉଛେ। ଏଟା ଗୁଟେ ପ୍ରକୃତିର ସନ୍ଦେଶ ତ ନାଇଁ ଦେବାର ଆମକେ? ଆପଣ ମାନକେ କାଣା ଲାଗୁଛେ? ପ୍ରକୃତି ସାଙ୍ଗେ ଯେନ୍ ମନୁଷ୍ ଛେଡ଼ଛାନ କରୁଛେ, ପ୍ରକୃତିର ସାଙ୍ଗେ ମଜାକ ଉଡ଼ଉଛେ, ସେହି ମଜାକର କିଛିଟା ସନ୍ଦେଶ ନାଇଁ ସେ ତ? ଆପଣ ମାନକେ କାଣା ଲାଗୁଛେ? ଯେନ୍ ମାନେ ପରିବେଶବିତ୍ ରହିଛନ୍, ସେହି ଆଜ୍ଞା ମାନକେ ଅନୁରୋଧ, ଆପଣ ମାନେ ଆପଣ ମାନଙ୍କର ମତାମତ ଟିକେ ଜନାବେ, ତାକି ଯେତେ ବି ସାଧାରଣ ଜନତା ରହିଛନ୍, ସେଇମାନେ ବୁଝି ପାରବେ କି ଏତ୍କି ଖରା ମାସରେ ଏନ୍ତା ବର୍ଷା ହେବାରଟା ଏଟା ଗୁଟେ କେନ୍ତା କଥା ଏ। ଖାଲି କଥା ବୋଲି ନାଇଁ ସେ, ଆଗାମୀ ଦିନରେ ବି ଆପଣ ଦେଖୁନ୍ କି ବିଗତ ଦିନକେ ଆପଣ ମାନେ ଦେଖୁନ୍, ବର୍ଷା ମାସେ ଯେନ ବର୍ଷା ହେବାର କଥା ସେନ ଶୀତ ହଉଛେ, ଶୀତ ମାସେ ଶୀତ ହେବାର କଥା ହେଲେ ଖରା ଜୋର ହଉଛେ, ବର୍ଷା ଜୋର ହଉଛେ। ଆଉ ଇହାଦେ ଖରା ମାସ ଚାଲିଛେ, ଆଉ ଖରା ମାସରେ ଖରା ହେବାର କଥା ହେଲେ ଇନ ବର୍ଷା ଝୋ ଝୋ ହଉଛେ। ଏଟା କିଛି ସନ୍ଦେଶ ନାଇଁ ସେ ତ ପରିବେଶ ତରଫରୁ ଆମର ନିକେ? ବିଜଲି ବି ମାରୁଛେ, ଘଡ଼ଘଡ଼ି ବି ହଉଛେ। ଇ ଉପରେ ଆପଣ ମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।